ଆଏଜ୍ ଆମର୍ ବଡ଼ଖା ତିହାର ନୂଆଖାଇ। ସବୁ ବଡ଼ ବଡ଼ଖା ମାନକୁ ମୋର୍ ନୂଆଖାଇ ଜୁହାର ଆରୁ ସାନ୍ ମାନକୁ ମୋର୍ ଆଶୀର୍ବାଦ। ଆଏଜ୍ ନୂଆଖାଇ ଉଧେ ମୁଇଁ ମୋର୍ ଛୁଟିଆ ବଖାନିଟେ ଦେମି। ନୂଆଖାଇ ହଉଛେ ଆମର୍ ପଶ୍ଚିମ ଓଡ଼ିଶାର ସିଘା ତିହାର। ବେଲେ ସବୁନୁ ବଡ଼ ନୂଆଖାଇ ହଉଛେ ଆମର୍ ସବୁନୁ ବଡ଼ ତିହାର। ନୂଆଖାଇ ହଉଛେ ଖାସ୍ କରି ଆମର୍ ଚାଷୀ ମାନକର୍ ତିହାର। ନୂଆ ଧାନର୍ ନୂଆ ଚାଉଲକେ ମା ସମଲେଇ ଠାନେ ଭୋଗ ଲଗେଇ ସାରଲା ପରେ ସେଟାକେ ଆମେ ଖାଏସୁଁ, ଯେନ୍ଟାକେ ଆମେ ନୂଆ ବୋଲି କହେସୁଁ। ଆମର୍ ଘରର୍ ଯିଏ ସବୁନୁ ବଡ଼ ସେ ସମକୁ ନୂଆ ଚାଉଲ ଦେସି। ଆରୁ ନୂଆ ଖାଇ ସାରଲା ପରେ ନିଜରନୁ ବଡ଼ ଲୋକକେ ନୂଆଖାଇ ଜୁହାର କରାଯାଏସି। ଦେଶ ବିଦେଶରେ କାମ କରୁଥିବାର ଲୋକମାନେ ନୂଆଖାଇ ଆଏବାର ଆଘନୁ ନିଜର ଘରକେ ଆଏସନ୍, ନିଜର ପରିବାର ସାଙ୍ଗେ ମିଶବାର ଲାଗି ଆଏସନ୍। ଆରୁ କେତେ ଲୋକ୍ ଛୁଟି ନାଇଁ ମିଲବାର ଲାଗି, ଅଲଗା କେନ୍ସି କାରଣ ଲାଗି ଘରକେ ଆସି ନାଇଁ ପାରନ୍, ହେଟା ବହୁତ ଦୁଃଖ ଲାଗ୍ସି। ନୂଆଖାଇ ଆଏବାର ଆଘନୁ ନିଜର ଘର ଦୁଆର, ନିଜର ଘରର ସବୁ ସାମାନ ପତର, କପଡ଼ା ଲତା ସବୁ ଧୁଇ ରେତି କରି ସଫା କରାଯାଏସି। ନୂଆଖାଇ ଦିନ ଘରର ବଡ଼ ଲୋକ୍ ପୂଜା କରସନ୍, ଆରୁ ପୂଜା ସରଲା ପରେ ଆମେ ନୂଆ ଖାଏସୁଁ, ତାର୍ ପରେ ଜୁହାର ଭେଟ ହେଇକରି ଖାନା ପିନା କରସୁଁ। ଆଏଜ୍ ତମର ଘରେ କାଣା କାଣା ଖାଏବାରଟା ହେଇଥିଲା ଯେ କମେଣ୍ଟ କର ସାଙ୍ଗମାନେ। ଠିକ୍ ଅଛେ, ରହେଲି।